ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ତ ଇହାଦେ କାର୍ତ୍ତିକ ସରିକରି ତ ମଗଶିର ପଲେଇ ଆସଲାନ, ଆଉ କାଏଲକା ହେବାର ଆମର୍ ଗୁରୁବାର, ମାନେ କାଣା କହୁନ୍ ତ, ଯେନ୍ ଝୋଟି ପକା ଗୁରୁବାର। ତ ଫାଷ୍ଟ ପାଲି ତ କହେସନ୍ କି କେହେ ନାଇଁ ଦିଅନ୍ ବୋଲିକରି। ଆଉ ମୋର୍ ବ୍ଲଗ୍ଟା ନା ମୁଇଁ ପୁରା ବନ୍ଦ କରିଦେଇଛେଁ। ବ୍ଲଗ୍ କାଣା କେଁଥିର୍ ଲାଗି କି ଦୁହି ଛୁଆକର୍ ଲାଗି ମତେ ବିଲକୁଲ ଟାଇମ୍ ନାଇଁ ମିଲବାର୍, ତ ସେଥିର୍ ଲାଗି ମୁଇଁ ବ୍ଲଗ୍କେ ପୁରା ବନ୍ଦ କରିଦେଇଛେଁ। ଆଉ ଆପଣମାନେ ସଣ୍ଡେ ଦିନ 11 ବଜେ ଗୁଟେ ଗୁଟେ ବ୍ଲଗ୍ ପାଇବେ। ତ ଆଜି ଯେହେତୁ ବୁଧବାର ଏ, ମୁଇଁ କିଛିଟା ତૈୟାରୀ କରିଛେଁ, ଚାଲୁନ୍ ଆପଣମାନଙ୍କୁ ଦେଖେଇଦେମି। ଇହାଦେ ଶୁଇଛନ୍, ଆର୍ ମୋର୍ ରନ୍ଧା ଇହାଦେ ଛୁଆକେ ସ୍କୁଲ ପଠାଲା ପରେ ରନ୍ଧା ମୋର୍ ଅଲରେଡ଼ି ମାନେ 80% ସରିଛେ। ଆଉ ଏଇଟା ଗୁଟେ ଦେଖୁନ୍, ମୁଇଁ ଗୁଟେ ମୂଲା ଶାଗ୍ ଆଉ ଆଲୁ ଆଉ ଏଥି ପିଠଉ ଦେଇକରି ଗୁଟେ ଭଜା ବନଉଛେଁ। ଆଉ ତାର୍ ସାଙ୍ଗେ ଏଇଟା କୋବି ଶାଗ୍ ଆଉ ଏଇଟା ଦହି ବାଇଗଣ। ଦାଏଲ୍ ବନାମି କି ନାଇଁ କନଫ୍ୟୁଜ୍ ଅଛେଁ, କେଁଥିର୍ ଲାଗି ଦାଏଲ୍ ଇହାଦେ ବହୁତଟେ ଫିକି ଦେଇଛେଁ। ତ ଝୁଣ୍ଟି ଝୁଣ୍ଟା ନାଇଁ ଦିଅନ୍ କହେସନ୍, ଆପଣମାନଙ୍କର ହେନୁ ଦେସନ୍ କି ନାଇଁ ଦିଅନ୍ ଯେ ମତେ ନିହାତି ଟିକେ କମେଣ୍ଟ କରି କରି ବତାବେ। ଆଉ ଚାଲୁନ୍ ଆଜିର ବ୍ଲଗ୍ଟା କଣ୍ଟିନ୍ୟୁ କର୍ମା। ନୂଆ ଥିବେ ବେଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ଏଟା କେନ୍ତା ଉଲ୍ଟେଇଛେଁ, ଆଉ ପୁରା ଲାଲ୍ ହେଇକରି ଅଛି। ତ ଏଇଟା ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ଫେର୍ ଆମେ ଏଇଟାକେ ଘୋଡ଼େଇ ଦେମା। ଇହାଦେ ହେଇଗଲାନ ସନ୍ଧ୍ୟାର ଟାଇମ୍, ଆଉ ଆମର୍ ଘରେ କିନି ଆକ୍ଚୁଆଲି ଭୋଗ ଲଗାବାର୍ ଲାଗି ଭଲ୍ ଥାଲି ନାନ, ଛୋଟ୍ଟା ଗୁଟେ ଅଛେ, ଯେନ୍ଟା କି ସବୁ ମିଶେଇକରି ଲଗାଲେ ଟିକେ ମହାପ୍ରଭୁକେ ଭଲ୍ ନା ଲାଗେ। ତ ଚାଲୁନ୍ ଯିମା ଆଉ ଦେଖମା, ଥାଲି ଥୁଲା ଗୁଟେ ଆନମା। ପଲାଲେନ। ଆମେ ଇହାଦେ ଯାଇକରି ଜଲ୍ଦି ପଲେଇ ଆସ। ଇହାଦେ ଇଟା ଆମେ ପଲେଇ ଆସିଛୁଁ ଦୁକାନକେ, ଯେନୁ କଂସା ବାସନ ମାନେ ସବୁ ବିକା ହଉଛେ। ବେଲେ ଇନୁ କାଣା କି ମୁଇଁ ଇଟା ଥାଲି ଦେଖୁଥିଲି, ଯେନ୍ତା କି ଆପଣମାନଙ୍କୁ କହିଥିଲି କି ମତେ ଗୁଟେ ଥାଲି ଦରକାର, ଆଉ ହେନ୍ତା କିଛି କିଛି ଜିନିଷ୍ ଦରକାର। ଆମେ ଇହାଦେ ଯେହେତୁ ଷ୍ଟିଲ୍ରେ ଭଗବାନ ଲାଗି ଭୋଗ ଲଗା ହଉଛେ ଆଉ ରନ୍ଧା ବି ହଉଛେ, ମୁଇଁ ଭାବୁଛେଁ କି ଧୀରେ ଧୀରେ ସବୁ ଚେଞ୍ଜ କରମି। ଆଉ ସବୁ ମାନେ ଏନ୍ତା ପିତଲ ଟାଇପ୍ର ଜିନିଷ୍ ମାନେ ସବୁ ନେମି ବୋଲିକରି। ଆଉ ସେନୁ ମୁଇଁ ଆନି ଆସଲି। ଆଉ ଆକ୍ଚୁଆଲି ଦୁକାନରେ ବହୁତ ଭିଡ଼ ଥିଲେ, ବହୁତ ଲୋକ୍ ଆଜ୍ ଘିନାଘୁନି କରୁଥିଲେ, କିଏ କଢ଼େଇ, କିଏ ହାଣ୍ଡି, କିଏ ଚାମଚ, କିଏ ଲକ୍ଷ୍ମୀ ମୂର୍ତ୍ତି, ଏନ୍ତା ସବୁ ଜିନିଷ୍ ଘିନାଘୁନି କରୁଥିଲେ। ବେଲେ ମୁଇଁ ତ ସେନୁ ପଲେଇ ଆସଲି। ଆଉ ପୁରା ଆଜିର୍ ଇଟା ପହେଲା ଗୁରୁବାର ଆମର୍ ଲାଇଫ୍ରେ ଏତେ ଜିନିଷ୍ ଅସୁବିଧା ହେବା ବୋଲିକରି ନା ମୁଇଁ କେଭେ ବି ନାଇଁ ଭାବିଥେଇଁ। ଆଉ ଯେନ୍ ଜିନିଷ୍ ନାଇଁ ଭାବବେ, ଆକ୍ଚୁଆଲି ମଣିଷ ଜୀବନରେ ସେଟା ହିଁ ଘଟ୍ସି। ଆଉ ଆମେ ଯେନ୍ଟା ଭାବିଥିମୁ ସେ ଜିନିଷ୍ଟା କେଭେ ନାଇଁ ହୁଏ। ତ ଭାବୁଛୁଁ କି ଗୁରୁବାରଟା ବହୁତ ସଫା ସୁତର କରି କରି ଭଲ୍ କରି କେନ୍ତା କରି କର୍ମା, ସେ ଜିନିଷ୍ ଚେଷ୍ଟା ହଉଛେ, କିନ୍ତୁ ଭଗବାନର ଇଚ୍ଛା ଅନୁସାରେ ସବୁ ଜିନିଷ୍ ମାନେ ଫେଲ୍ ଏ। କାଣା ଭଗବାନ ଭାବିଛନ୍ ସେଟା ବେଲେ ହେନ୍ତା ଜିନିଷ୍ ଏ। ଆଉ କିନି ପୁରା ନାଇଁ କହୁନ, ଯେତ୍କି ଅସୁବିଧା ଆଜିର୍ ଦିନେ ଘଟ୍ଲା ଆମର୍ ସାଙ୍ଗେ ଯେ, ସେଟା ମୁଇଁ ଆପଣମାନଙ୍କୁ ଆଗ୍କେ ଆଗ୍କେ ସେୟାର କର୍ମି। ତ ଯେନ୍ତା କି ସବୁଦିନ ଇହାଦେ ମୁଇଁ ଟିକେ ବହୁତ ସକାଲୁ ଉଠୁଛେଁ, କମ୍ ସେ କମ୍ 4ନୁ 5 ଭିତରେ ମୁଇଁ ସବୁଦିନ ଇହାଦେ ଉଠି ଯାଉଛେଁ। ଆଉ ଯେନ୍ ଦିନ ଗୁରୁବାର କରବାର୍ ଥିବା, ଆକ୍ଚୁଆଲି ସେଦିନ ରାତି ମୁଇଁ ଦେଖୁନ୍ ଘର୍ ପୁରା ନିଟ୍ ଆଣ୍ଡ କ୍ଲିନ୍ କରି ଧୁଇଥିଲି, କିନ୍ତୁ ଗୁରୁବାର ଦିନ ଆଉ ଟିକେ ଘର୍ ଧୁଆ ପୁଛା ଗୋବରରେ ହେଇଗଲେ ନା ଆହୁରି ଭଲ୍ ବୋଲିକରି ହେନ୍ତା ଭାବିଛେଁ ମୁଇଁ। ଆଉ ଫୁଲ୍ ଫୁଲା ତ କିଛି ନୁହେଁ ଆନେ, ଖାଲି ହଜବେଣ୍ଡ ହେଟା ଆମ୍ ଡାଲ୍ ଟିକେ ଆନିକରି ସେଟା ସାଇଡ଼୍ରେ ରଖିଦେଇଛନ୍। ଆଉ ବେଲେ ଘର୍ ବି ଆଉ ସିଡ଼ି ବି ଦେଖୁନ୍, କାଲି ରାତିରେ ଯେତେ ଚଲା ବୁଲା କରା ହେଇଛେ, ଫେର୍ ବି ସିଡ଼ି ଆଉ ଥରେ ମୁଇଁ ପୁଛା ମାରମି। କାଲି ଝାଡ଼ୁ କରା ହେଇଥିଲା, ବାକି ଫେର୍ ବି ଟିକେ ପୁଛା ମାରମି। ଆଉ କିନି ଫ୍ରେଣ୍ଡସ୍, ମାନେ ଯେନ୍ ଦିନ ଯେନ୍ ଜିନିଷ୍ଟା ଘଟି ଯାଏସି ନା, ସେ ଜିନିଷ୍ ମାନେ ଗୁଟେ ସ୍ପେଶାଲ୍ ଦିନ୍ ହେଇଥିଲେ ଆଉ ଘଟଣାଟା ବି ସେ ହିସାବରେ ହେଲେ ନା, ସେ ଜିନିଷ୍ଟା ପୁରା ମନେ ରହିଯାଏସି। ପୁରା ହେନ୍ତା ହିଁ ଆଜିର ଦିନେ। ମୁଇଁ ଭାବୁଥିଲି ଆପଣମାନଙ୍କର ସାଙ୍ଗେ ବ୍ଲଗ୍ ଆଉ ନାଇଁ ଦିଆନ କି ନାଇଁ, ମାନେ ଭାବି ହିଁ ନାଇଁ ଥାଇ ମୁଇଁ ବ୍ଲଗ୍ ଦେମି ବୋଲିକରି। ଆଉ ଆପଣମାନେ ଦେଖିବେ, ଇ ଭିଡ଼ିଓଟା ପୁରା କମ୍ପ୍ଲିଟ୍ ବି ଦେଖିବେ। ମାନେ ବହୁତ ମାନେ ଜିନିଷ୍ ତା ମାନେ ମୁଇଁ କରିଛେଁ, କିନ୍ତୁ ଯେତେବେଲେ ସେ ଖରାପ ଖବର ମାନେ ସବୁ ଆସି ବସଲା ନା, ମୁଇଁ ସେନୁ ଭିଡ଼ିଓ ଷ୍ଟପ୍ କରିଦେଲି, ଆର୍ ଭିଡ଼ିଓଟା ମୁଇଁ କରି ନାଇଁ। ଇଟା ଦେଖୁନ୍, ଯେତେବେଲେ ମାନେ ସକାଲେ ଉଠିକରି କିଛି ସୁନାସୁନି ନାଇଁ କରିଥାଇ ଖବର ମାନେ, ତ ସେତେବେଲର୍ ଇଟା ଭିଡ଼ିଓ ଏ। ପାଏନ୍ ଟିକେ ଇଟା ଦେଖୁନ୍ ଗରମ କରି କରି ପିଉଛେଁ। ଆଉ ହଜବେଣ୍ଡ ବି ଆକ୍ଚୁଆଲି ଆଜକା 4 ବଜେନୁ ଉଠଲେନ, ତ ଦୁହି ଜଣ କଲେ ପାଏନ୍ ଟିକେ ଗରମ କରିଛେଁ, କାଏଁଥିର୍ ଦୁହି ଜଣକୁ ପୁରା ସିଭିୟର ଥଣ୍ଡା ହେଇଛେ। ଆଉ ଯେହେତୁ ଆଜି ମୁଡ଼େ ବୁଡ଼ି କରି ଗାଧବାର୍ ଅଛେ, ବେଲେ ସେଥିର୍ ଲାଗି ମୁଇଁ ଭାବଲି କି ଗରମ ପାଏନ୍ ଟିକେ ପିଇଦେଲେ କିଛି ନାଇଁ ହୁଏ, ପାଏନ୍ ତ ଏ କାଁ ହେବା ବୋଲିକରି, ତ ହେନ୍ତା ପାଏନ୍ ଟିକେ ଆଜି ପିଇମି। ଆର୍ ଯେତେ ବାସନ ବର୍ତନ ସବୁ ରାତି କ୍ଲିନ୍ କରି କରି ପୁରା ଭଲସେ ରଖିଛେଁ। ଆଉ ଇହାଦେ ପାଏନ୍ ବି ମୋର୍ ଦେଖୁନ୍ ଆନି ଆସ୍ଲି। ଆଉ ଆକ୍ଚୁଆଲି ଆଜକା ଗୁଟେ ଦିନେ ଦୁଇ ଦୁଇଟା, ତିନି ତିନିଟା ଘଟଣା। ଛୁଆମାନେ ଇହାଦେ ଶୁଇଛନ୍ ଯେ ବଡ଼େ। ଆଉ ମୁଇଁ ସବୁଦିନ ଚେଷ୍ଟା କରସି କି ଛୁଆମାନଙ୍କର ଉଠବାର୍ ଆଗରୁ ମୁଇଁ ମୋର୍ 80% କାମ୍ ସାରିଦେମି, ଯେନ୍ଟାକି ଛୁଆମାନେ ହେଲେ ଖାଲି 20% ବାକି ଥିବା। ଇ ଜିନିଷ୍ ସବୁବେଲେ ମୋର୍ ଚେଷ୍ଟା ଥିସି। ତ ମୁଇଁ ଇହାଦେ ଗାଧେଇ କରି ପଲେଇ ଆସ୍ଲିନ। ଆଉ ଦେଖୁନ୍, ଯେନ୍ ହଜବେଣ୍ଡ ଆନିଛନ୍, ଇଥି ତ ବ୍ଲାଉଜ୍ ପିସ୍ ଥିଲା, ବାକି ବ୍ଲାଉଜ୍ ଟିକେ ଇନୁ ହେଭି ରେଟ୍ କହେଲେ, ମାନେ ସିଲାବାରଟା। ତ ସେଥିର୍ ଲାଗି ମୁଇଁ ଇଥିର୍ ମ୍ୟାଚିଂର ବ୍ଲାଉଜ୍ ଗୁଟେ ମୋର୍ନୁ ଥିଲା, ତ ସେଥିର୍ ଲାଗି ସେଟା ଇଏ କରିଛେଁ ଆଉ ପିନ୍ଧି ଦେଇଛେଁ। ଆଉ ଇହାଦେ ଟାଇମ୍ ହେଇଗଲାନ, 5 ବାଜିଲାନ, କିଆ ବି ବେଶୀ ନୁହେଁ ହେତେଲ୍। ବୋଇଲେ ଇ ଶାଢ଼ୀଟା ଆକ୍ଚୁଆଲି ଟିକେ, ଇ ବ୍ରାଣ୍ଡର ଶାଢ଼ୀ ମୁଇଁ କେଭେ ନୁହେଁ ପିନ୍ଧେତେଲ୍। ଏଇଟା ପ୍ରିୟଙ୍କା ବ୍ରାଣ୍ଡର ଏ। ଆପଣମାନେ ଟିକେ କମେଣ୍ଟ କରି କରି ବତାବେ ଯଦି କିଏ କିଏ ପିନ୍ଧିଛନ୍ ବେଲେ, ଆଉ କେନ୍ତା ପଡ଼୍ସି ଯେ ସେଟା ବି ମତେ କମେଣ୍ଟ କରି କରି ବତାବେ। ଆଉ ଦେଖୁନ୍, ପୁରା ତାର୍ ମାନେ ଖଡ଼ମଡ଼ା ଖଡ଼ମଡ଼ା ଟାଇପ୍ର ଅଛେ, ଟିକେ ନରମ୍ ନାଇଁ ଲାଗବାର୍ ବେଲେ। ଆଉ ଆମେ ବଜାରରୁ ଆଗର୍ ଦିନ ତୁନ୍ ଶାଗ୍ ସବୁ ନେଇ ଆସିଥିଲୁ। ତ ଇହାଦେ କାଣା କାଣା, ଆକ୍ଚୁଆଲି ଲେଡ଼ିଜ୍ ମାନଙ୍କର୍ ମୁଡ଼୍ରେ କାଣା ଥିସି ନା, କାଣା କାଣା ବନାମି ବୋଲିକରି ଖାଲି ସେହି ଜିନିଷ୍ ଚିନ୍ତା ଥିସି। ଆଉ ଛୁଆମାନେ ଉଠବାର୍ ଆଗନୁ, ଯେନ୍ତା କି ଯାର୍ ଘରେ ଆଇଁଷ ବାଇଁଷ ହଉଛେ, ସେମାନେ ହିଁ ଇ କଥାଟା ବୁଝିପାରବେ କି କେନ୍ଟା ଛିଆ ଠଟା କି ଲଟ୍କା ନାଇଁ ହେଇଯିବ ବୋଲିକରି ଖାଲି ସେଟା ଗୁଟେ ସବୁବେଲେ ଡର୍ ଥିସି। ଆଉ ହଜବେଣ୍ଡ ତାକର୍ ୱାର୍କଆଉଟ୍ କରୁଛନ୍, ମାନେ ଛାତ୍ ଉପରକେ ଯାଇକରି ସେ ତାକର୍ ମାନେ ଏକ୍ସରସାଇଜ୍ କରୁଛନ୍। ଆଉ ତବ୍ ତକ୍ ମୁଇଁ ଇଟା ଗାଧେଇ କରି, ଇହାଦେ ବାଲ୍ ଭୋଗ୍ ଲଗାବାର୍ ଲାଗି, ମାନେ 6, 6:30 ବଜେ ତକ୍ ଲକ୍ଷ୍ମୀ ବସେଇଦେମି, ହେନ୍ତା ବୋଲିକରି ମୁଇଁ ଭାବୁଛେଁ। ଆପଣମାନେ କହେବେ, ଆପଣମାନେ କେତେ କେତେବେଲେ ବସାସନ୍ ଓ କେନ୍ତା କରି କରସନ୍। ମୁଇଁ ମୋର୍ ହିସାବେ ନା, ମୁଇଁ ଯେତ୍କି ଜାନ୍ସି, ମତେ ତ କିହେ ଶିଖାବାର୍ ଲୋକ୍ ନି। ଆଉ ନିଜର୍ ମା ଘରେ ଯେନ୍ତା ଚଲସି, ଶାଶ୍ ଘରେ ହେନ୍ତା ଚଲବା ବୋଲିକରି ବି କଥା ନୁହେଁ ସେ, ସମସ୍ତଙ୍କର୍ ଟିକେ ଟିକେ ଅଲଗା ଅଲଗା ଥିସି। ବୋଇଲେ ମୁଇଁ ମୋର୍ ହିସାବେ ମୁଇଁ ଯେତ୍କି ଜାନ୍ସି, ମୁଇଁ ଭଗବାନ୍କେ ମାଫି ମାଗିକରି ମୁଇଁ ହେତ୍କି ଜିନିଷ୍ କରିଦେସି। ତ ଇନୁ ମୁଇଁ ଦେଖୁନ୍ ପୁରା ରେଡ଼ି ହେଇଗଲିନ। ଆଉ ଇହାଦେ ଯାଉଛେଁ ମହାପ୍ରଭୁ ଘରକେ। ଇହାଦେ ମହାପ୍ରଭୁ ଘରକେ ନା ବାସି ମୁହେଁ ଯାଇକରି ପୁଛା ମାରମି କି ଗାଧମିନି। ରାତି ଯେତେବେଲେ ବି ଖାନା ଖୁନି ଖାଇଥିଲୁ, ଫେର୍ ଚେଞ୍ଜ କରି କରି କିଏ ଯାଇପାରେ ବୋଲିକରି ମୁଇଁ ଇଟା ପୁରା ସବୁ ଜିନିଷ୍ କାଢ଼ି ଦଉଛେଁ। ଆଉ ଇହାଦେ ଘରକେ ଧୁଇମି, ମାନେ 15-20 ମିନିଟ୍ ତକ୍ ଛାଡ଼ିଦେମି ଧୁଇ କରି। ଆଉ କାଣା କି ଶୁଖା କପଡ଼ା ଗୁଟେରେ ପୁଛିଦେମି, ଯେନ୍ଟା କି ମହାପ୍ରଭୁ ଘର୍ ବି ଠିକ୍ ଟାଇମ୍ରେ ମୋର୍ ରେଡ଼ି ହେଇଯିବା। ଆଉ କାଲି ରାତିରେ ଦେଖୁନ୍ ସବୁ ଘର୍ ଧୁଆ ହେଲା, ମାନେ ଆମେ ବି ଭାତ୍ ଖାଇଥିଲୁ, ବେଲେ ମହାପ୍ରଭୁ ଘରକେ ପଶି ନାଇଁ ହେଲା। ବେଲେ ସେଥିର୍ଲାଗି ମୁଇଁ ଭାବଲି କି ନାଇଁ, ମୁଇଁ ଗଧା ଗଧି କରି କରି ଇ ଟାଇମ୍ରେ ଯିମି ବୋଲିକରି। ଆଉ ଇ ଟାଇମ୍ ନା ଫ୍ରେଣ୍ଡସ୍, ଆଜିର୍ ଦିନଟା ମାନେ ସମସ୍ତେ ଭାବିଥିସନ୍ କି କିଛି ଭଲ୍ ଯିବା କି କିଛି ଏନ୍ତା ବୋଲିକରି। ତ ଇହାଦେ ତ ଦେଖୁଛନ୍ ଇଟା ଗୁରୁବାର୍ ଆଉ ପ୍ରଥମାଷ୍ଟମୀ ବି ଆସ୍ବା। ପ୍ରଥମାଷ୍ଟମୀ ଆସ୍ବା ଇଟା, ସେଥିର୍ ଲାଗି ଆକ୍ଚୁଆଲି ଆମର୍ ପ୍ରୋବ୍ଲେମଟା ହେଇଛେ। ମୁଇଁ କହିଦେଉଛେଁ ଆପଣମାନଙ୍କୁ କି ମୁଇଁ ଆକ୍ଚୁଆଲି କିନି କ୍ୟାଲେଣ୍ଡର ନାଇଁ ଦେଖି, ଆଉ ମୁଇଁ ଜଣେକେ ପଚରେଇଥିଲି କି ପ୍ରଥମାଷ୍ଟମୀଟା କେଭେ ବୋଲିକରି, ତ ସେଟା କହେଲେ କି ପ୍ରଥମାଷ୍ଟମୀଟା ହଉଛେ ଇଏ ଦିନ, କେନ୍ଟା କି ଶୁକ୍ରବାର ଦିନ, ହଁ, ହେନ୍ତା ବୋଲିକରି କହେଲେ। ତ ମୁଇଁ ଭାବଲି କି ମୁଇଁ ଗୁରୁବାର ଦିନ ଇଏ କରମି, ବ୍ରତ କରମି ଗୁରୁବାରଟା, ଶୁକ୍ରବାର ଦିନ ମୋର୍ ବୈଭବ ଲକ୍ଷ୍ମୀ ବ୍ରତ ବି ହେଇଯିବା, ଆଉ ତାପରେ ଶୁକ୍ରବାର ଦିନ ସେ ଆମର କାଣା କି ପ୍ରଥମାଷ୍ଟମୀ, ଇ ତିନ୍ହି ଜିନିଷଟା ମୋର୍ ହେଇଯିବା ବୋଲିକରି ମୁଇଁ ବିରି ଚାଉଲ୍ ପୁରା ଇହାଦେ ଯେନ୍ ପ୍ରେଜେଣ୍ଟ ଟାଇମ୍ ଆପଣମାନେ ଦେଖୁଛନ୍, ଇନୁ ଗଲା ବେଲେ ମୁଇଁ ପହେଲା ବିରି ଚାଉଲ୍ ବୁତରାଲି, କାଏଁଥିଲେ ଆଜି ରାତି ସନ୍ଧ୍ୟାରେ ବି ଚକେଲ୍ ହେବା, ଆଉ ପ୍ରଥମାଷ୍ଟମୀ ଲାଗି ବି ଥୁଇଦେମି ବୋଲିକରି। ତ ଏନ୍ତା ବୋଲିକରି ଗୁଟେ ମୁଇଁ ଭାବିଥିଲି, ଆଉ ହଜବେଣ୍ଡକେ ମୁଇଁ ପଠାଲି। ଆଉ ଚାଲୁନ୍, ସେଟା ମୁଇଁ ଆଗକେ ତ ଆପଣମାନଙ୍କୁ ଆଗକେ କଣ୍ଟିନ୍ୟୁ କରମି ଆପଣମାନଙ୍କୁ। କେଲକା ମୁଇଁ ରାତି ବେଶୀ ଲେଟ୍ ହେଇଗଲା ମୋର୍ ଇଟା କରବାର୍ ଲାଗି। ତ ସବୁଥିରୁ ସ୍ପେଶାଲ୍ ଜିନିଷଟେ ମୁଇଁ ଆପଣମାନଙ୍କୁ ଦେଖାମି। ଆଉ କେତେଟା ଜିନିଷ୍ ଆନିଛେଁ ଦେଖୁନ୍, ଇଟା ଆକ୍ଚୁଆଲି କିନି ମହାପୁରୁକେ ଗୁଧାବାର୍ ଲାଗି ଟିକେ ଡାଲିଆ ଟାଇପ୍ର ଆନିଛେଁ, ଆଉ ଇଟା ମଲ୍ଟିପଲ୍ ୟୁଜ୍ ହେବା। କାଣା କହେମି, ମାନେ ମହାପୁରୁ ଗୁଧେଇ ବି ପାରବେ, ଫ୍ରୁଟ୍ସ ବି ରଖିପାରବେ, କଦେଲ୍, ସେଓ, ଅଙ୍ଗୁର, ସନ୍ତରା, ଶାନ୍ତି ଭୋଗ ବି ଲଗେଇ ପାରବେ, ବହୁତ ପ୍ରକାରର ୟୁଜ୍ ହେବା। ତ ଏଇଟା ମୁଇଁ ଦୁଇଟା ଆନିଛେଁ। ଆଉ ତାପରେ ମହାପୁରୁ ଲାଗି ନା, ଇଟା ଗୁଟେ ଥାଲି ଦେଖୁନ୍ ଆନିଛେଁ। ଆକ୍ଚୁଆଲି ମୁଇଁ ଗୁଟେ ନାଇଁ ଆନବାର୍ କଥା, ଦୁଇଟା ଆନବାର୍ କଥା, ବାକି ଟିକେ ପ୍ରାଇଜ୍ ବେଶୀ ରହେଲା, ମାନେ ଟିକେ ଇଟା ମୋଟା ଅଛେ। ଆଉ ଯେନ୍ ଚାରଟା ଥାଲି ବାଲା ଥିଲା, ଏଇ ଚାରଟା ଗିନା ବାଲା ଥିଲା, ସେଟା ବି ହେନ୍ତା ଥିଲା, ବେଲେ ମୁଇଁ ଗୁଟେ ନେଇ ଦେଖ୍ସି କେନ୍ତା ପଡୁଛେ, ଆଉ ତାପରେ ଯଦି ହେବା ବେଲେ ଆଉ ଗୁଟେ ଆନମି ବୋଲିକରି ଇଟା ଆନିଛେଁ। ଆଉ ସବୁଥିରୁ ସ୍ପେଶାଲ୍ ଜିନିଷଟେ ମୁଇଁ ଆନିଛେଁ, ଯେନ୍ଟା କି ଦୁକାନକେ ଗଲି କି ମତେ ମନ୍ ଲାଗିଗଲା। ତ ସେଟା ବି ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଇଟା ହେଇଗଲା ସେଟା ଇଆଡ଼େ ପ୍ରାୟ ଏନ୍ତାଥି ଇଏ କରସନ୍। ଆଉ ଇଟା ଅଧା କେଜିର ଏ, ଆଉ ଏଥି ପୁରା ଅଧା କେଜି ଚାଉଲ୍ ଧରୁଛେ, ଆଉ ଏନ୍ତା କରି କରସନ୍। ତ ମୁଇଁ ଇଆଡ଼େ ଯେହେତୁ ଅଛେ, ମୁଇଁ ଗୁଟେ ଆନି ଦେଖିଛେଁ କେନ୍ତା କାଣା ହେବା। ଆଉ ଆପଣମାନଙ୍କୁ କେନ୍ତା ଲାଗୁଛେ ନିହାତି କମେଣ୍ଟ କରବେ। ଆଉ ବହୁତ ବାରିଲା ପରେ ଯାକିର୍ ମୁଇଁ ଇଟା ଆନିଛେଁ। ଆଉ ତାପରେ ଦେଖୁନ୍, ଯେନ୍ତା କି ମୁଇଁ କହେଲି କି ଅଧା କହିଥିଲି ମୋର୍ କଥାଟା, ତ ଇଟା ପ୍ରଥମାଷ୍ଟମୀ ଲାଗି ଡ୍ରେସ୍ଟେ ଘିନି ଆନିଦିଅ ବୋଲିକରି କାଏଲ୍ ମୁଇଁ ଗୁରୁବାର ଦିନର୍ ସନ୍ଧ୍ୟାରେ ହଜବେଣ୍ଡକେ ପଠାଲି। ତ ହଜବେଣ୍ଡ ଗଲେ ଆଉ ସୌମ୍ୟାକେ ନେଇକରି ଯାଇଥିଲେ। ତ ହଜବେଣ୍ଡ ସେନୁ ଅମନ ଭାଇ ବି ସାଙ୍ଗେ ଥିଲେ। ବେଲେ ସୌମ୍ୟା କାଣା କରିଛେ ନା, ହଜବେଣ୍ଡ ଫୋନ୍ରେ କଥା ହଉଥିଲେ, ଷ୍ଟାର୍ଟ ବନ୍ଦ କରିଥିଲେ। ତ ସୌମ୍ୟା ନିଜେ ଗାଡ଼ି ଷ୍ଟାର୍ଟ କରିଦେଇକରି ଏକ୍ସିଲେଟର୍ ମରି ଯାଇଛେ, ଯେନ୍ଟାକି ହଜବେଣ୍ଡ, ସୌମ୍ୟା ଆଉ ସେ ଭାଇ କରି ସମସ୍ତେ ଟିକେ ଆକ୍ସିଡେଣ୍ଟ ହେଇଯାଇଛନ୍। ଭଗବାନ ବୋଲି ବଡ଼ଟେ ଲୋକ୍, କିଛି ନାହିଁ। ଆଉ ଗୁଟେ କଥା ମୁଇଁ ଆପଣମାନଙ୍କର ସାଙ୍ଗେ ଭିଡ଼ିଓରେ କେଭେ ସେୟାର ନାଇଁ କରି, ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ଇହାଦେ କହିଦଉଛେଁ। ମୁଇଁ ଗୁଟେ ଛୋଟ୍ଟେ କେଁଛୋ ରଖିଥିନି, ପୁରା ଛୋଟ୍ଟେ ଗୁଟେ, ଯେନ୍ଟାକି ଟର୍ଟଲ୍ ଏ, ଇଣ୍ଡିଆନ୍ ଟର୍ଟଲ୍ ନୁହେଁ ସେ। ବେଲେ ସେଟା କିନି କାଲି ମୁଇଁ ପୂଜା କରି ସାରଲି, ତାର୍ ପରେ ଠିକ୍ ବେଲାକେ ଆମେ ସମସ୍ତେ ଖାଇ ଖୁଆ ସାରଲୁ, ଆଉ ଯାଇକରି ମୁଇଁ ତାହାକେ ଗୁଧେଇ ଦେମି, ପେନ୍ ଚେଞ୍ଜ ସବୁଦିନ କରସି। ତ ସେ ପେନ୍ ଚେଞ୍ଜ କରିକି ଯିମି ବଏଲି କି ମାନେ ସେ କେଁଛୋଟା ଆକ୍ଚୁଆଲି ମରିକରି ପଡ଼ିଥିଲା। ବେଲେ ବହୁତ ମାନେ ଇଏ ଲାଗଲା ମତେ, ମାନେ ଗୁରୁବାର ଦିନ କେଁଛୋ ଘରେ ମରିଗଲା, ମାନେ ସେଟା ପୁରା ଡିପ୍ରେସନ୍, ପୁରା ଟେନସନ୍ ଏତେ ଯେ ନା କହୁନ। ଇଟା ତ ମୁଇଁ ସକାଲରଟା, ଆଉ ବେଲା ହେଲା କି ମୁଇଁ ଆଉ କିଛି ବି ଭିଡ଼ିଓ ନା କଲିନ, ଖାନା ପିନା, ମହାପ୍ରଭୁ ଦେଖା ଦୁଖି ମୁଇଁ ଆଉ କିଛି ନା କରିନ। ତାପରେ କେଁଛୋ ମରିଗଲା, ଏଇଟା ଗୁଟେ ପହେଲା ଘଟଣା ହେଲା, କେଁଛୋ ମରିଗଲା। 2 ନମ୍ବର ଘଟଣା ହଉଛେ, ଆପଣମାନେ ଯଦି ମନେ ରଖିଥିବେ, ମୁଇଁ ଗୁଟେ ଭିଡ଼ିଓଟେ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି, ଯେନ୍ଟାକି ମୁଇଁ ସମ୍ ହସ୍ପିଟାଲ ଯାଇଥିଲି ମୋର୍ ମଉସା ଗୁଟେକେ ଦେଖି ବୋଲିକରି। ତ ସେ ମଉସା ବି କାଲ୍କା ଖରାପ ହେଇଗଲେ। ସେଟା ବି ପୁରା ଏତେ ଦୁଃଖ ଲାଗଲା ଯେ ସେଟା ଆଉ ନା କହୁନ। ମାନେ ସେ ଜିନିଷଟା କାଲି ଗୁରୁବାର, ଆଜି ଶୁକ୍ରବାର, ମାତ୍ର 24 ଘଣ୍ଟା ବି ତାକର୍ ନୁହେଁ ହଏ ଖରାପ ହେବାର୍। ମାନେ ସେ ଜିନିଷଟା 2 ନମ୍ବର ଘଟଣା ହେଲା, ହେଟା ମଉସା ଖରାପ ହେଲେ। 3 ନମ୍ବର ଘଟଣା ହଉଛେ ସୌମ୍ୟା ଆଉ ତାର୍ ବାପା, ହଁ, ଇ ଦୁଇ ଜଣ ଆଉ ଅମନ ଭାଇ କରି ଆକ୍ସିଡେଣ୍ଟ ହେଇଗଲେ। ତ ଗୁଟେ ଦିନେ ନା ପୁରା ତିନ୍ ତିନ୍ଟା ଘଟଣା ନା ପୁରା ଏତେ ଖରାପ ଲାଗୁଛେ ଯେ ନା କହୁନ। ଆଉ କେଁଛୋଟା ମରିଗଲା ଯେନ୍ ନା ପୁରା ଆହୁରି ଖରାପ ଲାଗୁଛେ। ମାନେ ଗୁଟେ ଛୁଆମାନଙ୍କର ଲାଗି ଛୋଟ୍ ଛୋଟ୍, ସେ ଏତେ ସ୍ପିଡ଼ ତାର୍ ନା, ସରି, ଶ୍ରୁତି ଆଉ ସୌମ୍ୟା ତାର୍ ନା ଟୁକ୍ ଟୁକ୍ ଦେଇଥିଲେ। ଆଉ ସେ ପୁରା ଏତେ ସ୍ପିଡ଼ ଚାଲୁଥିଲା, ଏତେ ଇଟା ଖାଉଥିଲା, ବଢ଼ିଆ ଖାଉଥିଲା, ବଢ଼ିଆ ପିଉଥିଲା, ମାନେ ବହୁତ ଇଏ ଥିଲା। ତ ସେ ଯେତେବେଲେ ମରିକରି ପଡ଼ିଥିଲା ନା, ତାହାକେ ଶୁଇ ପଡ଼ିଛେ କେଁ ବୋଲିକରି ମୁଇଁ ଉଠାଲି, ଉଠ୍ ଉଠ୍ କହେଲି, କିନ୍ତୁ ତାର୍ କେନ୍ସି ବି ଫଙ୍କସନ୍ ନାଇଁ ହେଲା। ବୋଇଲେ ସେଥିର୍ଲାଗି ନା ବହୁତ ହି, ମାନେ ପୁରା କାଏଲ୍ ଦିନ ସାରା ଆମର୍ ଏତ୍କି ଖରାପ୍ ଯାଇଛେ ଯେ ନା କହୁନ। ଆଉ ଗୁରୁବାର୍ ଦିନ ଫେର୍ କେଁଛୋକେ ଲକ୍ଷ୍ମୀର ଅବତାର୍ ମନାଯାଏସି। ଆଉ ସରି, କେଁଛୋକେ ମା ଲକ୍ଷ୍ମୀ ଆଏସନ୍, କେଁଛୋ ଘରେ ରଖ୍ଲେ ନାରାୟଣ ଅବତାର୍ ମନାଯାଏସି। ତ ସେଥିର୍ଲାଗି କେଁଛୋ ଯେନ୍ ଖରାପ୍ ହେଲା ପହେଲା ତ ମତେ ବହୁତ ଇଏ ଖରାପ୍ ଲାଗ୍ଲା, ମାନେ କାଣା କହେମି, ଆଉ ପୁରା ଏନ୍ତା ଲାଗୁଛେ। ତାପରେ 2 ନମ୍ବର୍ ସେ ମଉସା ଖରାପ୍ ହେଲେ। ସେ ମଉସା ସମସ୍ତଙ୍କର୍ ସାଙ୍ଗେ ବହୁତ ବଢ଼ିଆ ମିଶୁଥିଲେ, ଇଏ ହଉଥିଲେ, ଆଉ ତାକର୍ ହେତେ ଟାଇମ୍ ବି ନାଇଁ ହେଇଥି କି କିଛି ନାଇଁ, ଖାଲି ଜଷ୍ଟ because ସବୁ ବେମାର୍ଟା ମନୁଷ୍କେ ପୁରା ଭିତର୍ନୁ ଖାଇଦେସି। ଆଉ ବହୁତ ଦିନୁ ହେଇକରି ସେ ବି ପଡ଼ିଥିଲେ, ଆଉ ସେ ବି ଖରାପ୍ ହେଇଗଲେ। ସେଟା ବି ବହୁତ ମାନେ ଖାଇବାର୍କେ ବି ଇଚ୍ଛା ନାଇଁ ଲାଗ୍ବାର୍, ପିଇବାର୍କେ ବି ଇଚ୍ଛା ନାଇଁ ଲାଗ୍ବାର୍। ସେଟା ନାଇଁ କଲେ କେନ୍ସି ଜିନିଷ୍ ନାଇଁ ଚଲେ, ଛୁଆମାନେ ଅଛନ୍ ବୋଲିକରି ବାଧ୍ୟ ହେଇକରି। କିନ୍ତୁ ସେ ଟାଇମ୍ଟା ନା ପୁରା ଏନ୍ତା ଲାଗ୍ସି ଯେ ପୁରା ଇ ଜାଗାରେ ବସି ଯାଏତି ଆଉ କିଛି ନା କରତି, କିଛି ନାଇଁ ଖାଏତି, ନାଇଁ ପିଇତି, ଘଣ୍ଟେ ଶାନ୍ତ ହେଇକରି। କିନ୍ତୁ ହେ ଜିନିଷଟା ବି ପସିବୁଲ୍ ନୁହେଁସେ। ମୁଇଁ କେନୁ 2 ମିନିଟ୍ ଯଦି ଶାନ୍ତିନୁ ବସ୍ମି, ତାକର୍ କେତେଟା ସ୍ମୃତି ସୋର୍ କର୍ମି ବଏଲେ କି ଛୁଆମାନେ ପଲେଇ ଆସୁଛନ୍, ମୋର୍ ନିକେ ଦୌଡ଼ି ଆଉଛନ୍। ସେ ସେଟା ଖାଏମି କହୁଛେ, କିଏ ବାଥରୁମ୍ ଯାଉଛେ, କିଏ ମାନେ ମାଡ଼୍ ହେଇଯାଉଛନ୍ ବଏଲେ ଇ ଜିନିଷଟା ପସିବୁଲ୍ ଲାଗୁଛେ। ଯେହେତୁ ଆଜି ଆଉ ଗୁଟେ ମିଷ୍ଟେକ୍ କାଣା ହେଇଛେ, ସୌମ୍ୟାର ଗ୍ରୁପ୍ରେ ବି ଆଜି ପ୍ରଥମାଷ୍ଟମୀ ବୋଲି ମେସେଜ୍ ହେଇଛେ। ତ ସେଥିର୍ଲାଗି ସେଟା ମିଷ୍ଟେକ୍ ହେଇଛେ, ନାହେଲେ ଆଜି ଡ୍ରେସ୍ ଘିନି ଯାଇଥିଲେ ହେତେ କିଛି ଘଟଣା ବି ନାଇଁ ହେଇଥିତା। ତ ଚାଲୁନ୍, ଯେନ୍ଟା ହେବାର୍ ଥିସି ଭଗବାନ୍ନୁ ଆଉ ବଡ଼୍ ପ୍ଲାନର୍ କିହେ ନାଇନ। ଆଉ ଯେନ୍ଟା ହେଇଛେ ସେଟା ଆର୍ କିଏ ତ ଫିରେଇ ବି ଆନି ନା ପାରନ୍। କାଁ କର୍ମା କହୁନ୍? ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ବ୍ଲଗ୍ଟା ମୁଇଁ ଇଟା ମହାପ୍ରଭୁଙ୍କର ଭୋଗ ମୁଇଁ ଆଉ ମହାପ୍ରଭୁ ନାଇଁ ଦେଖେଇନ। ଆଶା କର୍ମି ଆପଣମାନେ ବୁଝବେ ଆଜିର ବ୍ଲଗ୍।